ଚାଷୀଙ୍କ ବିଭିନ୍ନ ସମସ୍ୟାକୁ ନେଇ କୃଷକ ସଂଗଠନର ତହସିଲଦାରଙ୍କୁ ଦାବିପତ୍ର। ବରଗଡ଼ ଜିଲ୍ଲା ଗାଇସିଲେଟ, 4 ଅଗଷ୍ଟ। ରାଜବୁଢ଼ାସମର କୃଷକ ସଂଗଠନ ଗାଇସିଲେଟ ବ୍ଲକ ଶାଖା ପକ୍ଷରୁ ମଙ୍ଗଳବାର ଚାଷୀଙ୍କ ବିଭିନ୍ନ ସମସ୍ୟା ନେଇ ଗାଇସିଲେଟ ତହସିଲଦାରଙ୍କୁ ଏକ ଦାବିପତ୍ର ପ୍ରଦାନ କରିଛନ୍ତି। ସଂଗଠନ ପକ୍ଷରୁ କୁହାଯାଇଛି ଯେ ବାରମ୍ବାର ଦାବି ଓ ଆନ୍ଦୋଳନ ସତ୍ତ୍ୱେ ମଧ୍ୟ ଚାଷୀଙ୍କ ସାର ସମସ୍ୟାର ସମାଧାନ ହୋଇପାରିନାହିଁ। ପ୍ରକୃତ ଅଣଋଣୀ ଚାଷୀମାନେ ଆବଶ୍ୟକ ସାର ପାଉନଥିବା ବେଳେ ଦଲାଲଙ୍କ ମାଧ୍ୟମରେ ସାରର କଳାବଜାର ଚାଲିଥିବା ଅଭିଯୋଗ ହୋଇଛି। ତେଣୁ ଅଣଋଣୀ ଚାଷୀଙ୍କୁ ପର୍ଯ୍ୟାପ୍ତ ପରିମାଣରେ ୟୁରିଆ ଓ ଡିଏପି ସାର ଯୋଗାଇ ଦେବାକୁ ଦାବି କରାଯାଇଛି। ସେହିପରି ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାରେ ଅଗ୍ରିଷ୍ଟାକ୍ ବାଧ୍ୟତାମୂଳକ ଥିବାରୁ ଅନେକ ଚାଷୀ ବୀମା ସୁବିଧାରୁ ବଞ୍ଚିତ ହେଉଥିବା ଦର୍ଶାଇ ଏହି ବ୍ୟବସ୍ଥାକୁ ଉଚ୍ଛେଦ କରି ସମସ୍ତ ଚାଷୀଙ୍କୁ ବୀମାଭୁକ୍ତ କରିବାକୁ ଦାବି କରାଯାଇଛି। ଗତ ଜୁଲାଇ ମାସରେ ଲଗାଣ ବର୍ଷା ଯୋଗୁଁ ଅନେକ ଚାଷୀଙ୍କ ଫସଲ କ୍ଷତିଗ୍ରସ୍ତ ହୋଇଥିବାରୁ ସଠିକ୍ ଆକଳନ କରି କ୍ଷତିପୂରଣ ପ୍ରଦାନ କରିବାକୁ ସଂଗଠନ ଦାବି କରିଛି। ଏହା ସହ ଖରିଫ ଧାନ କାର୍ଡ ପଞ୍ଜୀକରଣ ସମ୍ପର୍କରେ ଚାଷୀଙ୍କୁ ସଚେତନ କରିବା, ସାଟେଲାଇଟ୍ ସର୍ଭେ ବ୍ୟବସ୍ଥା ପ୍ରତ୍ୟାହାର କରିବା, ଚାଷ ପାଇଁ ସମ୍ପୂର୍ଣ୍ଣ ବିଦ୍ୟୁତ୍ ବିଲ୍ ଛାଡ଼ କରିବା ସହ ଘରୋଇ ବିଦ୍ୟୁତ୍ ବିଲ୍ରେ 300 ୟୁନିଟ୍ ପର୍ଯ୍ୟାପ୍ତ ରିହାତି ପ୍ରଦାନ କରିବାକୁ ମଧ୍ୟ ଦାବି ଉଠିଛି। ଏହି ସମସ୍ତ ଦାବି ସମ୍ବଳିତ ଦାବିପତ୍ର ଗାଇସିଲେଟ ତହସିଲଦାରଙ୍କୁ ପ୍ରଦାନ କରାଯାଇଥିଲା। ଦାବିଗୁଡ଼ିକର ଶୀଘ୍ର ସମାଧାନ ନହେଲେ ଆଗାମୀ ଦିନରେ ତୀବ୍ର ଆନ୍ଦୋଳନ କରାଯିବ ବୋଲି କୃଷକ ସଂଗଠନ ଚେତାବନୀ ଦେଇଛି। ଏହି କାର୍ଯ୍ୟକ୍ରମରେ ସଂଗଠନର ସ୍ଥାୟୀ ସଭାପତି ଅରବିନ୍ଦ ପଣ୍ଡା, କାର୍ଯ୍ୟକାରୀ ସଭାପତି ସରୋଜ ସାହୁ, ମୋହନ ସିଂ ବରିହା, ପ୍ରସନ୍ନ କୁମାର, ରୂପେଶ୍ୱର ସାହୁଙ୍କ ସମେତ ବହୁ ସଂଖ୍ୟକ ଚାଷୀ ଉପସ୍ଥିତ ଥିଲେ। ଅରବିନ୍ଦ ପଣ୍ଡା, ରାଜବୁଢ଼ାସମ୍ବର କୃଷକ ସଂଗଠନ ସ୍ଥାୟୀ ସଭାପତି। ଆଉ ଆଜି ଆମର ସଂଗଠନ ତରଫରୁ ସରକାରଙ୍କୁ ତହସିଲଦାରଙ୍କର ମାଧ୍ୟମରେ ଆମେ ଗୋଟେ ଦାବିପତ୍ର ଦେଉଛୁ। ଯେନ୍ କି ବନ୍ୟା ହେଲା, ଯେନ୍ କ୍ଷୟକ୍ଷତି ହେଲା, ମୋର୍ ବେଲେ ସରକାର କିଛି ଧ୍ୟାନ ନି ଦେବାର୍। ଯେନ୍ଟାକି ଆମର୍ ଜମିନ୍ ମାନେ ବେଲଚର ହେଇଯାଇଛେ, ଧାନ ମାନେ ଉହଳି ଯାଇଛେ, ମୁଗ, ବିରି ସବୁ କ୍ଷୟକ୍ଷତି ହେଇଯାଇଛେ। ତାହାକେ ଆକଳନ କରିକିରି ଯଦି କ୍ଷତିପୂରଣ ନି ଦିଆଯିବା ବେଲେ ଆମର ଚାଷୀମାନଙ୍କର ମେରୁଦଣ୍ଡ ଭାଙ୍ଗିଯିବା। ସେଥିର୍ଲାଗି ଆମେ ମାନେ ସରକାରଙ୍କୁ ଅନୁରୋଧ କରୁଛୁ, ଶୀଘ୍ର ଆସିକିରି ଆମର ଏଇ ଅଞ୍ଚଳରେ ବ୍ୟବସ୍ଥା କରୁନ୍, ନହେଲେ ଆଗାମୀ ଦିନେ ମାନେ ଲୋକଙ୍କର ଆକ୍ରୋଶର ଶିକାର ହେବା ଲାଗି ବାଧ୍ୟ ହେବା ସରକାର। ଦ୍ୱିତୀୟ ନମ୍ବର, ଇଲେକ୍ଟ୍ରିକ୍ ଉପରେ ଯେନ୍ ପ୍ରକାର ସମସ୍ୟା ସୃଷ୍ଟି କରାଯାଇଛେ, ଖାଲି ମୋର ସ୍ମାର୍ଟ ମିଟର ଲଗେଇ ଦେଇକିରି ପଇସା ଟାଣବାର ବୁଦ୍ଧି କରାଯାଇଛେ। ତାପରେ ବିଦ୍ୟୁତ ଉପରେ ଯଦି କହିବେ, ସୋଲାର ପ୍ଲାଣ୍ଟ ଉପରେ ସରକାର ସବୁବେଳେ କହୁଛନ୍ ଯେ ସୋଲାର ପ୍ଲାଣ୍ଟ ସମସ୍ତଙ୍କୁ ଦିଆଯିବା, ବିଦ୍ୟୁତ ମାଗଣା ଦିଆଯିବା, 300 ୟୁନିଟ୍ କହିଲେ, କିଛି ନି କଲେ। ତ ସୋଲାର ପ୍ଲାଣ୍ଟ ଯେନ୍ ଦିଆଯାଉଛି, ବକିଆ ବିଦ୍ୟୁତ ବିଲ୍ ବିଭିନ୍ନ କମ୍ପାନୀ ଯେନ୍ ଇନୁ ଆମର୍ନୁ ହରିଲୁଟ୍ କରିକିରି ପଳେଇ ଯାଇଛନ୍ ଆର୍ ତାକର ପଇସା ଆମର ମୁଣ୍ଡ ଉପରେ ସହଜି ସହଜି ଲଦି ଦେଇଛନ୍, ସେଟାକେ ନେଇକିରି କ୍ଲିୟରେନ୍ସ ଦରକାର। କ୍ଲିୟରେନ୍ସ ଦେଇପାରୁନି ଆର୍ ଆମେ ସୋଲାର ଲଗେଇ ପାରୁନି। ତ ସୋଲାର ପ୍ଲାଣ୍ଟ ବି ଗୋଟେ ପ୍ରକାର ଷ୍ଟପ୍ ହେଇଗଲାନ, କେନ୍ସି ଲୋକ ସକ୍ସେସ୍ ହେଇନେବା, ବହୁତ ସୀମିତ ଲୋକ ସକ୍ସେସ୍ ହେଉଛନ୍। ତାର ଉପରେ ବି ଗୁରୁତ୍ୱ ଦେବାର୍ ଲାଗି ଆମର ସଂଗଠନ ତରଫରୁ ଆଲୋଚନା କରବାର୍ ଲାଗି ଆଜି ଆମେ ଆମ ସଂଗଠନ ଯାଉଛେ ତହସିଲଦାରଙ୍କ ପାଖକେ। ତୃତୀୟ ନମ୍ବର, ସାର କଲାବଜାରୀ, ସାର ବ୍ୟବସ୍ଥା। ସାର ଗୁଟେ ଜଣକେ ଖାଇବାରଟା ପହଦେଇ ଦିଆଯିବା ଆର୍ ଇହାଦେ ଯେତେବେଲେ କ୍ଷେତରେ ସାର ନେଇ ଦିଆଯିବା, ଧାନ ଚାଷ ଆମର ମୁଗ, ବିରି କେନ୍ସିଟା ନେଇ ହେଇପାରେନ, ବହୁତ ଅପଦସ୍ଥ ହେଇଗଲୁନ। ତାର ବ୍ୟବସ୍ଥା ଯଦି ନି କରାଯିବା, ଆଗାମୀ ଦିନେ ଆକ୍ରୋଶର ସରକାର ଶିକାର ହେବେ। ଆଉ ଆମେ ଆଗାମୀ ଦିନେ ଆମର ଯୁବକମାନେ ଗାଇସିଲେଟ ବ୍ଲକର ଟାଟା ପାୱାର ଉପରେ ଲାଇନ୍ ଯେନ୍ ବିଭ୍ରାଟ ହେଉଛେ, ବିଭିନ୍ନ ସମସ୍ୟା ସୃଷ୍ଟି ହେଉଛେ, 12 ତାରିଖ ଦିନେ ଗୋଟେ ର୍ୟାଲି ମାଧ୍ୟମରେ ଗୋଟେ ଏସ୍ ଡି ଓ ଜେଇଙ୍କୁ ଦାବିପତ୍ର ଦେମୁ, ସଚେତନ କରାମୁ। ଯଦି ନି ହେଲା, ଆଗାମୀ ଦିନେ ଗ୍ୟାସିଲେଟ ଆମର ଏ ଅଞ୍ଚଳ ସବୁ ସଂଗଠନ, ଆମ ସଂଯୁକ୍ତ କୃଷକ ସଂଗଠନକେ ଅନୁରୋଧ କରିକିରି ବରଗଡ଼ ଜିଲ୍ଲା ବନ୍ଦ କରବାର ଯୋଜନା କରମୁ, ସରକାରର କୁମ୍ଭକର୍ଣ୍ଣ ନିଦ୍ରା ଭଙ୍ଗ କରିବୁ।